ହେ ଗାଇସ୍, କେନ୍ତା ଅଛ? ସଭେ ଭଲ୍ ଥିବ ବୋଲି ମୋର୍ ଆଶା। ମୁଇଁ ବି ଭଲ୍ ଅଛେଁ। ଜୟ ମା ସମଲେଇ, ଜୟ କୋଶଲ। ଫେର୍ ଥରେ ନୂଆ ବ୍ଲଗ୍‌ରେ ଆପଣମାନଙ୍କୁ ସ୍ୱାଗତ। ଆଉ ଯେନ୍ ମାନେ ମୋର୍ ଚ୍ୟାନେଲ୍‌କେ ସବସ୍କ୍ରାଇବ୍ ନି କରବାର୍, ସବସ୍କ୍ରାଇବ୍ ଟିକେ କରିଦେବ। ତ ଆଜ୍ ଯିମା, ଯେନ୍ ପହ୍ଲା ରୁଆ ବ୍ଲଗ୍‌ଟା ନି ବନେଇଥିନି, ତ ସେ ଧାନ୍ ହେଇ ସାରିଲାନ, ମାନେ କି ସେ ଧାନ୍ ଫାନ୍ ଟିକେ ଆଜ୍ କାଟୁଛନ୍ ସେ ମୋର୍ ମାଉସୀ ଘରେ। ଆମର୍‌ଟା ତ ନେଇନ, ତମେ ଜାନିଛ। ତ ମୋର୍ ମା ସେନ୍‌କେ ପହଞ୍ଚି ଗଲାନ। ମୁଇଁ ବଜାର୍ ଟିକେ ଯାଇଥିନି, ସିଙ୍ଗଡ଼ା ଫିଙ୍ଗଡ଼ା ଆନିକରି ଆଇଛେଁ। ଚାଲ, ଆଗ୍‌କେ କାଣା କାଣା ହଉଛେ ମୁଇଁ ଦେଖଉଛେଁ। ଏଟା ଦେଖ, ଫାଇନାଲି ଏଟା ମୁଇଁ ସିଙ୍ଗଡ଼ା ଧରିକରି ଯାଉଛେଁ। କାଏଁଯେ କି ଭୁକେ ହେଇଥିବେ ନା ମୋର୍ ମା ହାରେ ବୋଲିକରି ବଜାର୍ ଯାଇଥିନି ମୁଇଁ, ବଏଲେ ବଜାର୍ ପଠେଇଥିଲେ ମତେ, ଆମର୍ ପାନ୍ନାଗଡ଼ ବଜାର୍। ବଏଲେ ହେନ୍ତା ସିଙ୍ଗଡ଼ା ଫିଙ୍ଗଡ଼ା ତ କିଛି ଆନବୁ ନି ବୋଲିଥାଇ। ମୁଇଁ ଭାବନି ଯାଉଛେଁ ତ ସିଙ୍ଗଡ଼ା 50-60 ଟଙ୍କା ନେଇ ଦେଲେ ଭଲ୍ ହେବା ବଏନି। ଆଉ ଆନି ଦେଇଛେଁ। ସୋ ଫାଇନାଲି ପହଞ୍ଚି ଗନିନ ସେ ଆମ୍ ଗଛ୍ ତଲକେ। କାଁ କରବ, ଜର୍ ଟିକେ ହେଇଯାଇଛେ। ଆଜ୍ ଯାକ ଉଠିଛେଁ, ଇଞ୍ଜେକ୍ସନ୍ ଦୁଇଟା ଦେହେନି ଆରୁ ଇଟା ଯାଏସିଁ ଘରେ, କେତେ ହେଲେ ବସିଥିମି ବଏନି। ଆର୍ ଇଟା ବ୍ଲଗ୍ ଫ୍ଲଗ୍ ଟିକେ ବନେଇଦେମା ଆଜ୍ ବଏନି। ଆଉ ଦେଖ, ଇଟା ଯେନ୍ ଚୁଆଁ ବାସି ଖେଇକରି ଯେନ୍ ଟିଫିନ୍ ଧୋଇଥିନୁ, ଆଉ ଇଟା ସେଟା ଦେଖ। ଚାଲ ଯିମା ଆମେ। ସିଙ୍ଗଡ଼ା ଥୋଇଦେଇନ। ମା ଗୋ, ଇଟା ସିଙ୍ଗଡ଼ା ଆନି ଦେଇଛେଁ, ଖାଇଦେବ। ହେ, କେନ୍ଟା? ହେନ୍ତା କେଁ? କେନ୍ଟା ଦା ଯେ? ନି ଦେଇ ମତେ। ଦେଖ, ଇଟା ଧାନ୍ କଟା ଚାଲି। କାଣା ଗୋ? ଦା? ହଁ, ମୁଇଁ କ୍ୟା? ଇଟା ଦେଖ, ମୋର୍ ପାଣ୍ଡୋରଟେ, ମୋର୍ ଦୋସ୍ତଟେ, ଇଥର ଲଭ୍ ମ୍ୟାରେଜ୍ କଲେ। ଇଟା ଏ ଧାନ୍ କଟା କୁଟି ଟିକେ ଶିଖଉଛୁଁ। ଇଟା ମୋର୍ ମା। ଇଟା ତ ଦେଖିଥିବ, ଇଟା ଯେନ୍ ପହ୍ଲା ରୁଆ ଚାଲିଥିଲା, କେତେ ମାସ ହେଇଗଲା ମା ଧାନ୍ ଇଟା? 3 ମାସେ ଦେଖଲ ପାଚିଗଲା ଆମର୍ ଧାନ୍। ଯେନ୍ତା ବି ଇଟା କରିଥାଉଁ। ଦେଖ, ଇଟା ସେ ଭାଉଜଟେ, ଇଟା ତାକର୍ ଘର। ଚାଲ, ମୁଇଁ ବି ଇହାଦେ କାଟ୍ମି, ଦେଖ ମୋର୍ ଧାନ୍ କଟା। ତ ହେ ଗାଇସ୍, ମୁଇଁ ଦେଖୁଛ ଧାନ୍ କମ୍, ସେଟା ମୋର୍ ମା କୁକୁରା କାଟ୍ଲା ଲେଖେନ୍ କାଟୁଛୁ ବୋଲଛେ। ବୋଇଲେ ଧାନ୍ ଧୁନି କାଟିଦେମା। ମୁଇଁ ଆର୍ ଆଗ୍‌କେ ନି ଦେଖେସନ୍। ଆର୍ ଧାନ୍ କଟା ସରିଯିବା, ତାପରେ ଧାନ୍ ବୋହିମୁ ଦିନେ, ତାପରେ ମରାମୁ। ତ ୱେଟିଂରେ ଥ, ଆଗ୍‌କେ ଆର୍ ବୋଇଲେ ଭଲ୍ ଭଲ୍, କାଁ ବୋଲସନ୍ ଇଂଲିଶ, ଇଣ୍ଟରେଷ୍ଟ କାଣା ଅଛି? अरे, कहना क्या चाहते हो? ପାସରି ଯାଏସି ଟିକେ ମୁଇଁ। ହଁ, ଭଲଟା ଦେଖାମୁ। ପାଖୁ ଟିକେ ଦେଖା। ଧାନ୍ କଟା ଶିଖିବେ ମନୁ। ନି ସେ କେଁ? ଦେଖ, ଯାହାକେ ଯେତେ ଧାନ୍ କାଟି କାଟି ଇହାଦେ ହରିଆନ। ଏରା ନି କାଟଲେ କାଣା ଖାଏମା? ହେଥିର୍ ଲାଗି ଟିକେ କାଟା କୁଟି ଟିକେ କରିଦେମୁ ଆଜ୍ କା ବୋଲଛୁଁ। ଆରୁ ଜର୍ ଆନୁଥିଲେ ବି ପଲେଇଛେଁ, କାଏଁଯେ ଧାନ୍ ନି କାଟଲେ। ହଁ, ହେନ୍ତା। ହଏ, ହଏ। ତ ଚାଲ, ଆଗକେ ଦେଖ, ଏନ୍ଜୟ କର ବ୍ଲଗ୍‌କେ। ହେ ଗାଇସ୍, ମୁଇଁ ଧାନ୍ ଦନା ନି କାଟି ଜାନ୍ନି। ଆର୍ ଜର୍ ବି ଆନୁଛେ ଯେ, ବଏଲେ ଆମଘର୍ ତଲେ ଇହାଦେ ବସ୍ମି ନ। ତାମାନେ କାଟି ସାରଲେ ଭାତ୍ ଭୁତି ଖାଏମୁ, ଆଉ ଘରକେ ଯିମୁ, ଫେର୍ କାଏଲ୍ ଆଏମୁ, ଧାନ୍ ବୋହିମୁ। ଆଏ ଦେଖ। ତ ହେ ଗାଇସ୍, ଯେନ୍ ତମକେ ଟାଇମ୍ ଦେଇଥିନି 2 ଦିନ, 2 ଦିନ ପରେ ଆମେ ବେଲେ ଧାନ୍ କଟା ସରିଗଲା, ବେଲେ ଦିନେ ଲାଗ୍ବା ବୋଲିଥିନି ତମକେ, 2 ଦିନ ଲାଗ୍ଲା। ଆଉ 2 ଦିନର ବାଦ୍ ଇଟା ଆମେ ଇହାଦେ ଧାନ୍ ବୋହୁଛୁଁ, ଦେଖ। ତ ଚାଲ, ବ୍ୟାକ୍ କ୍ୟାମେରାରେ ମୁଇଁ ସବୁ କିଛି ଦେଖଉଛେଁ ତମକେ। ତ ଦେଖିପାରୁଥିବ, ଇଟା ସେଟା ଭାଇଟେ ଆଉ ଇଟା ମେସି। ଇଟା ମୋର ମା। ଦେଖ, ସିଆଡ଼େ ଯେନ୍ଟା ହେଟା ସରିଗଲାନ ହାଡ଼ରଟା, ଏଇଟା ଗୁଟେ ଡୁଲି ଅଛେ। ଇଟା ବୋହି ବୁହା ଦେଇ ସାରଲେ ଖାଏମୁ। କାଁ ତୋର୍ ରାନ୍ଧଛୁ ଗୋ? ମାଂସ ଗୋ, ଆଜ୍ ଦିନେ ଚଲିଗନି। କେତେ ଧାନ୍ ହେସି ଗୋ ଇଟା ସବୁ? 100 ପାକେଟ୍। ଏ ରେ। ହେଁ? ନି କାଟବାର୍ ତାହେଲେ ନା? ନି କାଟିକରି ବି 100 ହେବା। ହେନ୍ତା କେଁ? ତ ଗାଇସ୍, ଚାଲ, ଆଗକେ ମୁଇଁ ଦେଖଉଛେଁ। ଇଟା ଆମର୍ ଭାଇଟେ, ମୋର୍ ମାଉସୀ ଘର ରାଜେଶ। ହାଇଟେ କରିଦେ। ର ନୁ, ସୁଇଲ୍ ଆନଲେ ସିନା ଗୋ। ନା ଗୋ। ଏଟା ଦେଖ, ଏନ୍ତା ବୋଲେ ଇଟା କରାହେସି। ତାପରେ ବୁହିମୁ, ମୋର୍ ବୁହିବାରଟା ଦେଖାମି ତମକେ। ତ ହେ ଗାଇସ୍, ଦେଖ, ଇଟା ମୋର୍ ବଡ଼ମା ସୁଇଲ୍ ଆନେ ବୋଲେ, ଅନେ ବୋଲେ ସେ ନିଜେ ସେ ଖଲା ନୁ ଆନିଦେଲା। ଦେ। ହାଁ? ଦେଖ, ଦେଖ। ଇଟା ଦେଖ, ଇଟା କାଠି କୁଖା କାଣା ମାନେ ଇଟା ଲାଗିଛନ୍ ଏତେ ଲୋକ୍। ଇଟା ଫଟୋ ଖିଚୁଛନ୍ ରେ, ମାନେ। ଫଟୋ ନି ସେ, ଠିକ୍ ଚାଲିଛେ। ଦେଖ। ଦେଖ, ବହୁତ ଲୋକ୍, ବହୁତ ବଢ଼ିଆ। ହେଁ? ଆରେ ଆଡ଼ୁ କେନ୍ତା ହେଇଛେ? ହେଁ? କୁଆ ଗୋ। ଘିଚୁଛେଁ କେତେବେଲେ, ସୁଟିଂ କରୁଛେଁ। ହଁ, ହେଇଗଲା। ତ ହେ ଗାଇସ୍, ଦେଖିବା ମୁଇଁ ଦେଖ, ତମେ ବୁହି ନି ପାର, ହଗି ପକାବ। ଯେନ୍ତା ଲାଗୁଛେ ଯେ। ହେ, ଯେନ୍ ଓଜନ ଯେ ନି କହନ ରେ ବୁଆ ଗୋ। ହେ। ଦେଖ ଏଇଟା। ପୁରା ଫାଟି ପଡ଼ବା। ଦେଖବୁ, ଦେଖିଦେ ଟିକେ। ଛାଡ଼ବୁ, ହେଁ? ହଁ। ଏ ବୁଝି, ହାଏ କରିଦେ। ହାଏ। ଇଟା ଯଶବନ୍ତ କାକା, ଇଟା ତାମାନେ ଆମେ ସେନୁ ଧାନ୍ ଆନଲେ, ଇଟା ତାମାନେ ଖରିରେ ଥୁଉଛେ ଆରୁ। ହେ ଗାଇସ୍, ତ ବେଲେ କିଛି ଟାଇମ୍ ପରେ ଆମର୍ ଧାନ ବୁହାଟା ସରିଯିବାନ। ଧାନ କଟା ତ ସେଦିନ ଦେଖାନି, ଆଜ୍ ଧାନ ବୁହାଟା ବେଲେ ସରିଯିବାନ। ଯଦି ଆମର୍ ଇ ବ୍ଲଗ୍ଟା ଭଲ୍ ଲାଗିଥିବା ବେଲେ ସେୟାର କରବ, କମେଣ୍ଟ କରବ, ଆରୁ ଲାଇକ୍ ବି ଟିକେ ଟିକେ କରିଦେବ ହୋ, ଆର୍ ସବସ୍କ୍ରାଇବ୍ କରବାରଟା ନି ଭୁଲବ, ଆରୁ ବେଲ୍ ଆଇକନ୍ ବଟନ୍କେ ଦବେଇ ଦେବ, କାଏଁ କି ମୁଇଁ ଯେନ୍ ଭିଡ଼ିଓ ବେଲେ ନୂଆଟା ଅପଲୋଡ଼ କରମି ବେଲେ ପହେଲା ତମର୍ ଠାନ୍କେ ପହଞ୍ଚି ଯିବା। ଜୟ ମା ସମଲେଇ, ଜୟ କୋଶଲ। ମୁଇଁ ହଉଛେଁ ଆପଣଙ୍କର ପିଆରା ସମ୍ବଲପୁରିଆ ସାଜନ ନବୀନ ବିଶି। ତ ଫେର୍ ଆର୍ ଗୁଟେ ବ୍ଲଗ୍ରେ ଦେଖା ହେମା, ଇ ବ୍ଲଗ୍କେ ଏତେରେ ରଖୁଛୁଁ, ବାଏ।